ହ୍ୟାଲୋ ଫ୍ରେଣ୍ଡସ୍ ମାନେ, ହ୍ୟାପି ରାମନବମୀ। ଆଜି ବିନା ପିଆଜ ଲେସୁନର ରାମନବମୀ ସ୍ପେସିଆଲ୍ ଥାଲି ବନାମା। ସ୍ପେସିଆଲ୍ ଥାଲି ବନାବାର୍ ଲାଗି ଦାଲ୍ ଫ୍ରାଏ ବନେଇଥିଲି। ଦାଲ୍ ଫ୍ରାଏ ଲାଗି ମୁଇଁ ରାହଡ଼୍ ଦାଲ୍ ବନେଇଥିଲି। ରାହଡ଼୍ ଦାଲ୍ ହେଇ ସାରଲା ପରେ ସେଟାକେ ଛୋଁକ୍ ଲଗେଇଦେଲି। ଛୋଁକ୍ ଲଗାଲା ପରେ ସେନେ ସବୁ ଧନିଆ ପତର୍ ଦେଇକରି ସଜେଇଦେଲି। ତାରପରେ ଖିରି ବନାଲି। ଖିରି ଲାଛା ସେମିଆର ବନେଇଥିଲି। ଖିରି ବି ବହୁତ ଭଲ୍ ଲାଗଲା। ଆଉ ଡ୍ରାଏ ଫ୍ରୁଟ୍ ଦେଇଥିଲି। ଡ୍ରାଏ ଫ୍ରୁଟ୍ସ ଦେଲା ପରେ ଖିରି ଆମର୍ ରେଡ଼ି ହେଇଗଲା। ଖିରି ହେଇଗଲା ପରେ ମୁଇଁ ଖଟା ବନାଲି। ଖଟା ବି ବିନା ପିଆଜ ଲେସୁନ୍, ସବୁ ବିନା ପିଆଜ ଲେସୁନ୍ର ବନିଥିଲା। ଆପଣମାନେ ଖାଉନ୍ ଆଉ କେନ୍ତା ଲାଗ୍ବା ଯେ କହେବେ। ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ଶାଗ୍ ବି ବନାଲି। ଶାଗ୍ ବନାଲା ପରେ ମିକ୍ସ ଭେଜ୍ ପନିର୍ ବନେଇଥିଲା। ମିକ୍ସ ଭେଜ୍ ପନିର୍ ବନଲା ପରେ ସେଟା ବି ରେଡ଼ି ହେଇଗଲା। ରେଡ଼ି ହେଇଗଲା ପରେ ଆମେ ଭେଜିଟେବୁଲ୍ ପଲାଉ ବନା ହେଇଥିଲା। ଭେଜିଟେବୁଲ୍ ପଲାଉ ବନାବାର୍ ଲାଗି ଦେଖ, ଇ ସବୁ ସାମାନ ପଡ଼ିଥିଲା। ସବୁ ହେଇ ସାରଲା ପରେ ମୁଇଁ ପୁରୀ ବନେଇଦେଲି। ପୁରୀ ବନେଇଦେଲା ପରେ ଭେଜିଟେବୁଲ୍ ଚିପ୍ସ ଛାନିଦେଲି, ତାରପରେ ମାଖନ୍ ଫୁଲ୍ ଚିପ୍ସ ଛାନିଦେଲି। ଏବେ ଆମର୍ ରାମନବମୀ ସ୍ପେସିଆଲ୍ ଥାଲି ରେଡ଼ି ହଉଛେ। ଆପଣମାନେ ଖାଉନ୍, କେନ୍ତା ଲାଗ୍ବା ଯେ କହେବେ। ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ ଆଉ ଆପଣମାନେ ଚ୍ୟାନେଲ୍ର ପ୍ୟାର୍ ବହୁତଟେ ଦଉନ୍।